ଦେଖୁନ୍, ରୁଟି ରୁଟା ଏଟା କରିଦେଲି ନ, କାଏଁ ସେ ରୁଟି ବନାଲା ବେଲେ କଥା ହେଲେ ଆଡ଼େ ରୁଟି ପୋଡ଼ିଯିବା। ଭଜା ଭୁଜି ତରକାରୀ ଟିକେ ପଛେ ଘାଣ୍ଟି ହେସି ଆର୍ ରୁଟିକେ ଦେଖୁଥିଲେ ଯାକର, ନାଇଁହେଲେ ଭଲ୍ ନି ହୁଏ, ପୁଡ଼ିଯିବା, କଞ୍ଚା କଞ୍ଚା ରହିଯିବା। ଚିଙ୍ଗରି ତୁନ୍ କରିଦେଇଛେଁ, ଯେନ୍ତା କି କହୁଥିଲି ଏଇଟା। ତ ଅତକା ହେଇଗଲା, ଟିଫିନ୍ ଡବାରେ ନି ଧରାଲା ବେଲେ ଏଇଟା, ଇହାଦେ ଖାଇବେ ବେଲେ କାଢ଼ି ଦେଇଛେଁ। ଆରୁ ଏଇଟା ମୁଗ୍ ଦାଇଲ୍ ଟିକେ କରିଦେଇଛେଁ ଦେଖୁନ୍। ଆଉ ଏଇଟା ରୁଟି ବନାଲି, ରୁଟି ବନେଇ ଦେଇଛେଁ, ଟିଫିନ୍ ନେବେ ଯେ। ଏଇଟା ଭାତ ରାନ୍ଧି ଦେଇଛେଁ, ଖାଇକରି ଯିବେ। ଆର୍ ଆସ୍ଥା ଆର୍ ମୁଇଁ ଇହାଦେ ରୁଟି ଖାଇମୁ ଆର୍ ବେଲାକେ ଭାତ ଖାଇମୁ। ସରି, ଦହି ବୁନ୍ଦି ଟିକେ ଏଇଟା କରିଦେଇଛେଁ। ଆର୍ ରୁଟି ଥି ଖାଇବାର୍ ଲାଗି ଆର୍ ନେବାର୍ ଲାଗି ଏଇଟା ଆଲୁ ଭର୍ତ୍ତା ଟିକେ କରିଦେଇଛେଁ। ଆଜ୍ଞା ଆରୁ ଦୀକ୍ଷା ନେଇକରି ଯିବେ ଆର୍ ମୁଇଁ ଆର୍ ଆସ୍ଥା ରୁଟି ଥି ଖାଇମୁ। ଆର୍ ପୁଟଲ୍ କିନି ପାଚି ଯାଉଥିଲାନ, ତ ଖରାପ ହେଇଯିବା ବୋଇଲି ଏଇଟା ଭାଜି ଦେଇଛେଁ। ତ ଦେଖୁନ୍, କେତେ ଜିନିଷ୍ ମୁଇଁ କରିଦେଇଛେଁ। ଆର୍ ଇଆଡ଼େ ଯେ ଦେଖୁନ୍, କେତନି କେତେ ଇଠାନୁ ଅବସ୍ଥା ହେଇଛେ, ଇଠାନୁ ନ, ଇଠାନୁ ଅବସ୍ଥା ହେଇଛେ ଯେ କାହୁଁ କାଣା ହେତେ ଦୂର ତକ୍ ରାତିର ଖାଇଲା ଖୁରିକିନା ବି ପଡ଼ିଛେ। ତାହେଲେ ଏଟା ସବୁ, ଏଟା ରୁଟି ତ କରି ସାରଲିନ। ଆଜ୍ଞା ଗାଧି ଯାଇଛନ୍, ପୂଜା ପାଠ କରବେ ଆର୍ ଖାଇବେ। ଦୀକ୍ଷା ବି ଗାଧବା। ତ ଏତ୍କି ଭିତରେ ମୁଇଁ ଇଟା ରନ୍ଧା ବଢ଼ା ତ କରିଦେଲିନ, ମୁଇଁ ଇଟା ସଫା ସୁତରା କରବାର୍ ଥି ଲାଗି ପଡ଼୍ସି ଫେନ୍। ଆର୍ ଫେନ୍ ଗାଧି ଯିମି। ଏତ୍କି ଟେ ବାସନ୍ କୁସନ୍ ପଡ଼ିଥିବାର୍ ହେଲେ, ଖୁରିଗିନା ପଡ଼ିଥିବାର୍ ହେଲେ କାଣା ଗାଧି ଯିବେ, ଦିହିକେ ସବୁ ଛିତ୍ରିବା। ତ ମୁଇଁ ମାଜି ଦେସି ପହେଲା। ଆରୁ ଆଜି କିନି ବାଦଲିଆ ବାଦଲିଆ ପାଗ୍ କରିଛେ। ଆରୁ ହେନ୍ତା ହେବା ନା, ସକାଲେ ଟିକେ ଭିଡ଼ ହେବା। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ବେଶୀ କଥା ନି ହୁଏନ, ଆରୁ ମୋର୍ କେତନି କେତେ କାମ୍ ଅଛେ। ଆଜ୍ଞା ଖାଇ ବସିଛନ୍, ଦୀକ୍ଷା ରାମ୍ପି କରି ହଉଛେ। ଟାଇମ୍ ଦେଖୁନ୍, 9:30 ହେଇଗଲାନ। ମୁଇଁ କିନି ଖୁରିଗିନା ଦେଖୁନ୍ ଗୁଟେ ଡାଲା ମାଜିଦେଲି, ଆଉ ଇ ଜାଗା ସବୁ କ୍ଲିନ୍ କରିଦେଲି। ଆରୁ ଫ୍ରେଣ୍ଡସ୍ ମାନେ, ମୁଇଁ ଗାଧେଇ ଗୁଧା କରି ପଲେଇ ଆସଲିନ, ଟିକା ପାଉଡର ଲଗେଇଦେଲି। 10 ବାଜବା ଦେଖୁନ୍ 10 ମିନିଟ୍ ଅଛେ। ଆଜ୍ଞା ଆରୁ ଦୀକ୍ଷା ଗଲେନ, ହେଲାନ 20 ମିନିଟ୍ ବାଗିର ହେଲାନ। ଆସ୍ଥାର୍ ଲାଗି ଜଲଖିଆ ରଖିଦେଇଛେଁ, ଖାଏବା। ଆର୍ ଇଟା ମୋର୍ ଲାଗି ବାଢ଼ିଛେଁ ଆଲୁ ଭର୍ତ୍ତା ରୁଟି, ଯାଉଛେଁ ମୁଇଁ ଖାଇଦେମି ଫଟାଫଟ ସେ। ଫାଇନାଲି ମୋର୍ କାମ୍ ସରଲା, ଆରୁ ଜଲଖିଆ ପତର ଖାଇକରି ମୁଇଁ ଇଟା ଇହାଦେ ଯାକର ବସୁଛେଁ। ପୁରା 7 ବଜେନୁ କାମ୍ ଚାଲିଛେ ଯେ ଏକେଶ କଣ୍ଟି ପୁରା 10 ବାଜିଗଲା। ଜଲଖିଆ ପତର ଖାଉନ୍ ଖାଉନ୍, ଗାଧୁନ୍ ଗାଧୁନ୍, ଏତ୍କି ଟେ କାମ୍ ଆରୁ ଘଣ୍ଟେ 2 ଘଣ୍ଟା ଥି ହେଲେ ହେବା କେଁ? ରନ୍ଧା ବଢ଼ା, ଖୁରି ଗିନା ମଜା, ଘର୍ ଦୁଆର ବନ୍ଧା, ଗଧା ପଧା, ତାପରେ ଯେ ଜଲଖିଆ ପତର ବନା, ଖାନା ପିନା ସବୁ ବଟେ ବୁଟା କରି ପୁରା 4 ଘଣ୍ଟା ଲାଗଲା। ଆରୁ ଫାଇନାଲି ଇହାଦେ ମୁଇଁ ଟିକେ ଇଟା ଥାକୁଛେଁ। ମତେ କାମ୍ କରବାରଟା ନି ବାଧେ, ଖାଲି ବସି ଉଠିକରି କାମ୍ କଲେ କିନି କିଛି ନି ଲାଗେ। ଇ ଠିଆଡ଼େ ଠିଆଡ଼େ କାମ୍ କଲେ କିନି ବାଧି ଯାଏସି ନ। ତ ଠିଆ ଉଠି ଉଠିକରି ମୋର୍ ଗୋଡ଼ କିନି କେତନି କେତେ ଦୁଖାସି। ଆରୁ କେଁଥି ଲାଗି ଓଜନ ଟିକେ ବଡ଼ିର ଅଛେ ବେଲକେ କିନି ଯେନ୍ତା କଲେ ବି ପ୍ରେସର ପଡ଼ସି ଗୁଡ଼େ। ତ ହେଥିର୍ ଲାଗି ବାଧି ଯାଏସି ନ। ଲଗାତାର ପୁରା 4 ଘଣ୍ଟା ପୁରା ଏଇଟା ମୁଇଁ ଠିଆ ଉଠିକରି ଆସୁଛେଁ। ତ ଆଗକେ ଆରୁ ଭିଡ଼ିଓ ଇହାଦେ ଆର୍ କିଛି ନି ବନେନ। ୟୁଟ୍ୟୁବ୍ ଭିଡ଼ିଓ ମାନେ ଗୁଟେ ଦୁଇଟା ଦେଖ୍ସି, ବ୍ଲଗ୍, ତାପରେ ଯେ ଏନ୍ତା ସିରିଏଲ୍ ଗୁଟେ ଦୁଇଟା ଦେଖ୍ସି, ଅନୁପମା ଦେଖ୍ସି ମୁଇଁ ଇହାଦେ ଟିକେ। ଇହାଦେ ତ ରୁଟି ଖାଇଛେଁ ବେଲକେ ଆର୍ ଭୋକ୍ ସୋସ୍ ନି ଲାଗେନ ଛନେ ଘଡ଼େ, କିଏ ଜାନେ 1-2 ବାଜବା ଖାଏବାର୍, ଲଞ୍ଚ ଖାଏବାର୍। ଆରୁ ଆସ୍ଥା ଯାଉଛେ ଦେଧର, ଆମର୍ ଘରକେ କିଏ ଆସିଛନ୍? ଆଦେ ଆମର୍ ବୀଣା ଆସିଛନ୍। ବିହା ଦିନ ପରେ ଆଜକା ପହେଲା ହେଇକରି ଭେଟ୍ ଘାଟ ପଡୁଛନ୍ ଦୁଇ ନନ୍ଦ ଭାଉଜ। ନା ରେ ଆସ୍ଥା, ଦାଦାର ବିହାକେ ଆସିଥିଲୁ, ଆର୍ କେନେ ଭେଟ୍ ପଡ଼ିଥିଲୁ? ତୋର ଭାଉଜକେ ତୁଇ ନେଇ ଯାଇଥିଲୁ ବିହାଘର ବେଲେ, ଆର୍ ଦେଦର ନିକେ ଆନଲୁ। ଆର୍ ଆଜି ତୋର ଭାଉଜ ତୋତେ ଦେଦରକେ ନେଇକରି ଯାଉଛନ୍। ଆସ୍ଥା ବାହାଡ଼ା ଦେଖି ଯାଉଛେ ଗାଁକେ। ଆମର୍ ବୀଣା ଦେବ ନେଇ ଆସିଛନ୍ ଆସ୍ଥାକେ। ଆସିଥିଲେ ଯେ ଏଇଟା ଆସ୍ଥା ଯାଉଛେ ସାଙ୍ଗେ। ଅଣ୍ଡିବ ଟିକେ ତେ। କାଣା ପିଇବ କେଁ? ପାଏନ୍ ପୁନି ବନେଇଦେମି କେଁ? କିଛି ନି ଖାନା ପିନା। ଆମର୍ ଦେବ ଆରୁ ବୀଣା କିନି ଆଇସିଥିଲେ ବେଲକେ ଏଟା ଆସ୍ଥାକେ ଚାଲ୍ ଯାଉ ବୋଲଛନ୍, ତ ଆସ୍ଥା ବି ଯାଉଛେ ବାହାଡ଼ା ଦେଖି ଗାଁକେ। ଆର୍ ଦୁଇ ନନ୍ଦ ଭାଉଜ ଏଇଟା ବିହାଘର ପରେ କିନି, ଆମର୍ ଦେବର୍ ବିହାର ପରେ ଏଟା ଭେଟ୍ ପଡୁଛନ୍। ଆସ୍ଥା ତ ଏଟା ବିହାଘର ସରଲା ଆର୍ ପଲେଇଥିଲା, ଯେନେ ରହୁଥିଲା ପଢ଼ି ପଲେଇଥିଲା ବେଲକେ, ଏଟା ଆଇସିଛି ବେଲକେ, ଏଟା ଯଉଁ ବୋଲଛନ୍ ବେଲକେ ବାହାରି ବୁହୁରା କରି ଯାଉଛେନ। ଆରୁ ଫ୍ରେଣ୍ଡସ୍ ମାନେ, ଇହାଦେ ଏଇଟା ମୁଗଫଲି ଭାଜୁଛେଁ। ଆରୁ ଆଜି ଟିକେ ବର୍ଷା ପାଗ କରୁଛେ ବେଲକେ କିନି ବହୁତ ବଢ଼ିଆ ଲାଗ୍ବା। ଟାଇମ୍ କିନି 7 ବାଜିଛେ। ଆର୍ ଆଜ୍ଞା ଆରୁ ଦୀକ୍ଷା କିନି, ଆସ୍ଥା ବୋଲୁଥିଲି ନା, ଆଜ୍ଞା ଆର୍ ଦୀକ୍ଷା କିନି ସ୍କୁଲରୁ ଆଇଲେ ଆରୁ ବେଲା ଭାତ୍ ଥିଲା ବଏଲେ କିନି ଫ୍ରିଜରେ ମୁଇଁ ନି ରଖିନ ବେଲେ ମୁଠେ ମୁଠେ ଖାଇଦିଅ ବୋଇଲି, ବେଶୀ ନି ଖାଇ, ମୁଠେ ମୁଠେ। ଆର୍ ସେ ଚିଙ୍ଗରି ତୁନ୍ ଥିଲା ତ ଖାଇ ଦେଇଥିଲେ। ଆରୁ ହେଟା ରାତି ପିଠା କି ରୁଟି ବନାମା ଆର୍ ଖାଏମା ବୋଲଛେ। ଆରୁ ଇହାଦେ ଫେନ୍ ଇଟା ମୁଗଫଲି ଭାଜୁଛେ, ଦୁଇ ଦୁଇଟା ଖାଏମୁ। ମୁଗଫଲି ଭୁଜା ଆର୍ କଲା ନୁନ୍ ମିର୍ଚା ଗୁଣ୍ଡ, ବାଃ। ମୋବାଇଲ ବନ୍ଦ କର ତ ତୁଇ। ଦେଇଦିଅ ତାଲା। ତୋର୍ କାନ୍ ଟିକେ ଦେଖମା। ଆମସଡ଼ା ଖାଲି ବୋହି ବୋହି କରି ଖାଉଛୁ ଯେ। ଆମର୍ ବେଦରହରୁ ପଠେଇ ଦେଇଛନ୍ ଆମସଡ଼ା, ତାପରେ ଯେ ତାର୍ ନାନା ପଠେଇ ଦେଇଛନ୍ ଖୁନ୍ନା ପାନିର୍ ଆମସଡ଼ା, ତ ଖାଉଛେ ନ ବିଚିରି। ଦେଖି ଦେ ତ ଟିକେ ଚକୋଲେଟ୍ ବୋଲେ। ଠିକ୍ ହେ। ଆନ୍ କାନ୍ ଦେଖମା। ଯା ପଢ଼ି ଯା। ମୁଗଫଲି ଭୁଜା ଖାଇଲୁ ଆରୁ କାଁ କରବୁ ଯା। ଇ ପଙ୍ଖା ରଙ୍ଗୁଛେ, ବନ୍ଦ କରିଦେ। ଚାଲୁଛେ ରେ ବେଟେ, ଚାଲୁଛେ, ପଙ୍ଖା ଚାଲୁଛେ। ପଙ୍ଖା ରଙ୍ଗୁଛେ, ଇତା ସ୍ପିଡ ନି ନ, ଏତ୍କି ଅଛେ ନ। ମୁଇଁ ପଙ୍ଖାକେ ଅଟକେଇ ଦେସି। ଇତାକେ ମୁଇଁ ହେଥିର୍ ଲାଗି ରଙ୍ଗୁଛେ ବୋଲଛେ। ଚାଲ। ଚାଲ ଯିମା ହେ କୁଠରୀକେ ଚାଲ। ବାଜିଗଲାନ 10:15 ହେଇଗଲା। ଇହାଦେ କିନି ଏଟା ପିଠା ବନେଇଛେଁ। ଦେଖୁନ୍, ଉଇଲ୍ ଦେଇକରି ଚାଉଲ୍ ଗୁଣ୍ଡ ଆର୍ ଅଟା ମିଶେଇକରି ପିଠା ବନେଇଛେଁ, ଆର୍ ସସ୍ ଟିକେ ଆନିଛେଁ ଆର୍ ମିର୍ଚା ଗୁଟେ, ଆର୍ ଏଥିରେ କିନି ଉଇଲ୍ ଦେଇକରି ଏଟା ପିଠା ବନେଇଛେଁ। ଆରୁ ଦୀକ୍ଷା କିନି ଶୁଇ ପଡ଼ିଥିଲା, ପଢ଼ି ସାରିଲା 9 ବଜେ ଆଡ଼େ ଆର୍ ଶୁଇ ପଡ଼ିଥିଲା। ତ ପହେଲା ପିଠା ବନେଇଦେଲି, ଆରୁ ହେଟା ଉଠ୍ ବୋଇଲେ ଆଜ୍ଞା, ଦୀକ୍ଷାକେ ଖା ବୋଇଲେ ଖାଇଦେଲା ଆର୍ ଫେନ୍ ଶୁଇଦେଲାନ। ଏନ୍ତା ପତଲା ପତଲା କରି ଛୋଟ୍ ଛୋଟ୍ ପିଠା ଗୁଟେ ଗୁଟେ ବନାଲିନ, ବେଶୀ ଭୋକ୍ ନି ଲାଗବାର୍ କିନି। ଆଜ୍ଞା ବି ଖାଇଦେଲେନ, ଆର୍ ଏଟା ମୁଇଁ ଖାଇ ଆସୁଛେଁ। ଆରୁ ଆସ୍ଥାକେ ଫୋନ୍ କରିଥିଲି ଗାଁରେ, ସେ ବି ପରେ ଇହାଦେ ଖାଉଛେ। ଆରୁ ଆଜି କିନି ମୋର୍ ମୁଡ୍ ଟିକେ ଦୁଖାଲା ଭଳିଆ ଲାଗୁଛେ, ଡଲ୍ ଡଲ୍ ଲାଗୁଛେ ହେଥିର୍ ଲାଗି ଚେହେରା। ଆରୁ ବାକି ହସିଟା ବାହାରସି ନ ଏନ୍ତା କଥା ହେଲା ବେଲେ ବଲୁନ୍ ତ, ବାକି କିନି ମନ୍ ଜାନୁଛେ, ମୋର୍ ମୁଡ୍ ବହୁତ ବହୁତ ଦୁଖ ହଉଛେ, ପୁରା ବହୁତ ଦୁଖ ହଉଛେ। ପାଗର ଲାଗି କି କେନ୍ତା ଯେ ବାଦଲିଆ ପାଗ କରିଛେ, ବର୍ଷା ବର୍ଷି ହଉଛେ କିନି, ବେଲେ ହେଥିର୍ ଲାଗି ପାଗ ବିଗିଡ଼ିଛେ କି କେନ୍ତା। 2-3 ଦିନ ହେଲା ହେନ୍ତା ଥଣ୍ଡା ଥଣ୍ଡା ବି ଲାଗୁଥିଲା, ବେଲେ କିନି ମୁଡ୍ ଦୁଖ ହଉଛେ ବହୁତଟେ ପୁରା। ତ ମୁଇଁ ବି ଏଇଟା ଖାଇଦେସି ଆରୁ ଶୁଇମି ନ ବୋଲଛେଁ। ତ ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଯେକୌଣସି କାରଣରୁ ଭିଡ଼ିଓ ଯଦି ଟିକେ ବି ଭଲ୍ ଲାଗିଛେ, ଲାଇକ୍ କରବାର ନି ଭୁଲବେ। ଆପଣମାନଙ୍କର ସାଙ୍ଗସାଥି ଲୋକବାକ୍ ସାଙ୍ଗେ ଭିଡ଼ିଓ ମାନେ ଟିକେ ସେୟାର କରବେ। ରହିଲି, ଫେନ୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ସେତ୍କି ବେଲେ ତକ୍ ଲାଗି ବାଏ ବାଏ।